ଏ ଦେଖୁନ୍ ମୁନଗା ଫୁଲ୍, ମୁନଗା ଫୁଲ୍ ବି ମୁଇଁ ରାନ୍ଧସି କେନ୍ତା ଦେଖୁନ୍। ତାର୍ ଲାଗି ବାଇଗନ୍ ଚୋପା ଛଡ଼େଇ କରି କାଟିଛେଁ ଛୋଟ୍ ଛୋଟ୍ କରି, ଟମାଟର୍ କାଟିଛେଁ, ପିଆଜ୍, ବଡ଼ି, କଞ୍ଚା ମିର୍ଚା, ନୁନ୍ ଟିକେ, ହଲ୍ଦି ଟିକେ। ତେଲେ ସୁର୍ଷୋ ଫୁଟାଲି ଫାର୍ଷ୍ଟ, ତାପରେ ପିଆଜ୍ ପକାଲି। ତାପରେ କଞ୍ଚା ମିର୍ଚା ଲମ୍ବା ଲମ୍ବା କରି କାଟି ଦେଇଛେଁ, ଆଉ ପକାଲି। ପିଆଜ୍‌କେ ଟିକେ ଲାଲ୍ ହେବା ତକ୍ ଭାଜ୍‌ମି। କାହା ଘରେ ମୁନଗା ଫୁଲ୍ ଖାଏସନ୍ କେନ୍ କେଜାନି, ବାକି ଆମ ଘରେ ରାନ୍ଧିକି ଖାଏସୁଁ, ଭଲ୍ ଲାଗ୍‌ସି। ତାପରେ ବାଇଗନ୍ କାଟ୍‌ଲାଟା ପକାଲି, ତେଲେ ଟିକେ ବାଇଗନ୍ ଭାଜିଦେମି। ବାଇଗନ୍ ଟିକେ ସିଝିଲା ପରେ ମୁନଗା ଫୁଲ୍‌କେ ବାଛି କରି ଧୁଇକି ରଖିଥିଲି, ତାକେ ପକାଲି। ଆଉ ତାକେ ଟିକେ ତେଲରେ ଫୁଲ୍‌କେ ବି ଭାଜିଦେଲି। ତାପରେ ବଡ଼ି ଭାଜିକି ରଖିଛେଁ, ତାକେ ପକାଲି। ମୁନଗା ଫୁଲ୍ ମୁଇଁ ରାନ୍ଧସିଁ, ବାକି କିଏ ରାନ୍ଧସ ଅଛି କମେଣ୍ଟରେ କହେବ। ଟିକେ ହଲ୍ଦି ଟିକେ ପକାଲି, ନୁନ୍ ଟିକେ ପକାଲି ନିଜର ସ୍ୱାଦ୍ ଅନୁସାରେ। ଆଉ ତାକେ ଫେର୍ ଟମାଟର୍ କାଟିକି ରଖିଛେଁ, ଦେଖ କେତେ ଛୋଟ୍ ଛୋଟ୍ କାଟିଛେଁ ଟମାଟର୍‌କେ ଦେଖୁନ୍। ଆଉ ଯେ ଚାହେବ ବେସର୍ ଟିକେ ବି ପକେଇ ପାର ବାଟି କରି, ଭଲ୍ ଲାଗ୍‌ସି। ଇଟା କାଣା ହେଲା, ଫୁଲର ସନ୍ତୁଳା ହେଇଗଲା। ତାପରେ ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ। ଦିନେ ରାନ୍ଧବେ, ଖାଏବେ ଆଉ କମେଣ୍ଟରେ ବତାବେ କେନ୍ତା ଲାଗ୍‌ସି ଯେ ମୁନଗା ଫୁଲ୍।